ଭାଇମାନେ, ଇ ଭିଡିଓକେ ପୁରା ଦେଖ। ମୁଇଁ ଗୁଟେ ଜାଗାକେ କାମ୍ ଆଇଛେଁ, ତ ଇନର୍ ଇ ଗାଁର ଲୋକ୍ କେନ୍ତା ହିସାବେ ରହୁଛନ୍, ମୁଇଁ ଦେଖେଇ ଦଉଛେଁ, ପୁରା ଦେଖବ ଲାଷ୍ଟ ପତେ, ହେଲା। ତ ଇନେ ଦେଖି ପାରୁଥିବ, ଦେଖ, ଦୂର୍ ଦୂର୍ ନେ କେନେ ବି ଦେଖ ସ୍ଲାବ୍ ଘର୍ ନାଇଁ ନା ଇନେ। ବାକି ସବୁ ଘରେ ଦେଖ କାର୍ ଗୁଟେ ଥିବା, AC ଗୁଟେ ଥିବା, ସବୁ ରଖିଦେଇଛନ୍ ଏଇଟା ଦେଖ। ଇନେ ବି ଗୁଟେ ଅଛେ। ଏବେ ଯେନ୍ଟା ଆମେ କାମ୍ କର୍ମୁ ଯେ ଇନେ ବି ଦେଖ ଗୁଟେ AC ଲାଗିଥିବା, ହଁ ଲାଗିଛେ ଦେଖ। ତ ଆମର୍ ଆଡ଼େ ଯେନ୍ଟା ଚାଲିଛେ, ଖାଲି ସ୍ଲାବ୍ ଘର୍ ଚାଲିଛେ। ଆର୍ ଦେଖେଇ ହେବା ହିସାବେ ବେଶୀ ଲାଗୁ ଧାରି କରି ବାହାରକେ ଆଏବା ପଡୁଛେ। ତ ଇନେ ହେନ୍ତା କିଛି ନାଇଁ ନା, ନିଜର୍ଟା ଯେନ୍ଟା ଜରୁରୀ ଜିନିଷ୍ ହେ, ସେ ସବୁ ଜିନିଷ୍ ରଖୁଛେ, ତାର୍ ପଛେ ପଇସା ପତର୍ ହେଲା ପରେ ସବୁ ଯୁଗାଡ଼ କରୁଛନ୍, ବ୍ୟବସ୍ଥା କରୁଛେ। ଯେନ୍ତା କି ଇଟା ଦେଖ, ଇ ଘର୍ ଗୁଟେ, ଏବେ ଆମେ ପଲସ୍ତର କରବା ଲାଗି ଆଇଛୁଁ। ଇଟା ଆଗାଡ଼େ କଲର୍ କୁଲାର୍ ସବୁ ମାରି ଦେଇଥିଲା, ଏବେ ହେ ଇଟ୍ କେ ବି କଲର୍ ମାରି ଦେଇଥିଲା, ଦେଖ ପାନି ଝିଟୁଛେ, ସେଟା ଏବେ ଆମେ ପଲସ୍ତର କରି ଦେଇଛୁଁ। ତ ଭାଇମାନେ, ଦେଖେଇ ହେବା ହିସାବେ ବେଶୀ ବଡ଼୍ ଘର୍ ନାଇଁ ବନା ହୋ, ଯେନ୍ତା ତମକେ ସୁବିଧା ହଉଛେ ସେନ୍ତା କଲେ କଲେ କରି ବି କରିପାରବ। ମୋର୍ କହେବା କଥା ହେଲା ହେଟା।